ହ୍ୟାଲୋ ଏଭ୍ରିୱାନ୍, ତ ବର୍ତ୍ତମାନ ଆମେ ଅଛୁ ଭୁବନେଶ୍ୱରରେ। ଆଉ ଆକ୍ଚୁଆଲି କାଣା କି ଆମର୍ ୱାର୍ଡର ଆସୋସିଏସନ୍, ଜେଲ୍ ୱାର୍ଡରର ଆଜି ଇଲେକ୍ସନ୍ ଅଛେ, ତ ସେଥିର୍ ଲାଗି ଆମର୍ ପରେଶ ଦା ବି ଷ୍ଟାଣ୍ଡ କରିଛନ୍, ତ ଆମର୍ କୋରାପୁଟ ସର୍କିଲ୍ ତରଫରୁ। ଆଉ ସମସ୍ତେ ପୁରା ଇନେ ଆଇଛୁ ଆମେ ଭୋଟ୍ ଦେବା ଲାଗି। ଭୋଟ୍ ବେଲେ କାଣା କି ଆଜି ଆମର୍ ପ୍ରେସିଡେଣ୍ଟ କିଏ, କେସିୟର କିଏ, ସମସ୍ତେ ଇଟା ପସନ୍ଦ କରମୁ ତାଙ୍କେ, ତ ସମସ୍ତେ ପୁରା ଆଇଛନ୍, ଅଲ୍ ଓଡ଼ିଶା ପୁରା ଜେଲ୍ ସବୁ ଯାକ। ଆଉ ଏଟା ଆମେ ସଂଗ୍ରାମ ଭାଇ, ଆମର୍ ଯେତେ ବି କୋରାପୁଟ ସର୍କିଲ୍ରୁ ଦାଦାମାନେ ବି, ବଡ଼ ଦାଦାମାନେ ବି ଆଇଛନ୍ ସବୁ ଯାକ। ତ ଚିଣ୍ଟୁ, ପରଶୁ, ଆଲୋକ, ଯେତେ ବି ସବୁ ଯାକ ଅଛନ୍, ଆମର୍ ସମ୍ବଲପୁର ସର୍କିଲ୍ରୁ ବି ସବୁ ଭାଇମାନେ ଇନେ ବସିଛୁ। ତ ସବୁ ଯାକ ଅଲ୍ ଓଡ଼ିଶା ଜେଲ୍ରୁ ସବୁ ଭାଇମାନେ ଆମେ ଇନେ ବସିଛୁ ଆଉ କଥାବାର୍ତ୍ତା ହଉଛୁ ଯେ କାହାକେ ଦେମା ଭୋଟ୍ରେ। ଆମର୍ ବଗରୁ ଆଜ୍ଞା କହୁଛନ୍ ତାକେ ଦେମା, ତାକେ ଦେଲେ ଭଲ୍ ହେବା, ତାକେ ଦେଲେ ଭଲ୍ ହେବା। ଗଦା ଆଜ୍ଞା ବି କହୁଛନ୍ ସିଆଡ଼େ ବି ଦେଲେ ଭଲ୍ ହେବା, ବସନ୍ତ ଦାଦା ବି କହୁଛନ୍ ଯେ ତାକେ ଦେଲେ ଭଲ୍ ହେବା। ତ ତାଙ୍କର୍ ଗୋଟେ ସମସ୍ତଙ୍କର ଗୋଟେ ଡିସ୍କସ୍ ଚାଲିଛେ। ଏତେ ଦିନ ପରେ ଟିକେ ମିଶଲୁ, ବହୁତ ଦିନ ହେଇଗଲା ନାଇଁ କି? ଆଉ ସେ ଡିସ୍କସ୍ ସରଲା ପରେ ନେସିକି ଇଆଡ଼େ ବି ସମ୍ବଲପୁର ସର୍କିଲ୍ରୁ ସବୁ ଯାକ ଡିସ୍କସ୍ ଚାଲିଛେ ଯେ କାହାକେ ଭୋଟ୍ ଦେଲେ ଭଲ୍ ହେବା ବୋଲିକରି। ତ ଭାଇ, ପୁରୁଣା ଲୋକ୍ ଯେତେବେଲେ ବି ଦେଲେ ହିଁ ଭଲ୍ ରହେବା, ତ ପୁରୁଣା ଲୋକକେ ହିଁ ଆମେ ଚୁଜ୍ କର୍ମା ଗୁଟେ। ଆଉ ଯେନ୍ତା ଯେ ପରେଶ ଦାକେ ବି ଦେମା, ସବୁ ଯାକ ପୁରୁଣା ଲୋକମାନକେ ଦେଲେ ବହୁତ ଭଲ୍ ରହେବା ସେ ଭୋଟ୍ଟା। ଓ ଦେଖମା ତାଙ୍କର୍ ହିସାବରେ ଯେନ୍ଟା ଅଛେ, ସେଇ ହିସାବରେ ସବୁ ଯାକ ଆମ ସର୍କିଲ୍ ଯେ ଯାହାକେ ଚୁଜ୍ କରବା, ସେଇ ହିସାବରେ ଆମେ ଦେମା ସମସ୍ତଙ୍କେ। ଭାଇ, ମୋର୍ ବହୁତ ବଢ଼ିଆ ସାଙ୍ଗମାନକେ ଇନେ ମୁଇଁ ମିଟ୍ କରୁଛେଁ, ବହୁତ ଖୁସି ଲାଗୁଛେ, କାଏଁ କି ବହୁତ ଦିନରୁ ନେସିକି ଆଜି ଆମେ ସବୁ ଯାକ ମିଟ୍ କରୁଛୁ। ଆଉ ସବୁ ଦିଦିମାନେ ବି ଆସିଛନ୍ ଆମର୍। ଆଉ ସବୁ ଯାକ ଭୋଟ୍ ଦେବାର୍ ଲାଗି ସମସ୍ତେ ପୁରା ଇନେ ବସିଛନ୍ ଯେ କେତେବେଲେ ଆମେ ଭୋଟିଂ ଯିମା ଆର୍ ଦେମା ବୋଲିକରି। ଆର୍ କାଣା କି ଇନେ ଖାନା ପିନା ବ୍ୟବସ୍ଥା ବି କରାହେଇଛେ। ଆର୍ ଇଟା ଆକ୍ଚୁଆଲି ନେସିକି ଭୁବନେଶ୍ୱରର ମନ୍ଦିରରେ ଏକା ପୁରା ହଉଛେ, ହନୁମାନ ମନ୍ଦିରରେ। ଆଉ ମୋର୍ ବହୁତ ବଢ଼ିଆ ଦୋସ୍ତ ଗୋଟେ। ଆଉ ସବୁ ଯାକ ଭୋଟିଂ ଦେବା ଆଗରୁ ନେସିକି ଖାନା ରେଡ଼ି ହେଇଯାଇଛେ, ତ ଖାନା ଆଗ ଟିକେ ଖାଇଦେମା, କାଏଁ କି ପେଟ୍ ଭୋଜନ କଲା ପରେ ତାପରେ ଯାଇକରି ଭୋଟ୍ ଦେମା। ଆଉ ଭୋଟ୍ ଦେବା ଲାଗି ନେସିକି ସବୁ ଯାକ ରେଡ଼ି ହେଇକରି ଅଛନ୍। ଆଗ ପେଟ୍ ପୂଜା ଟିକେ କରିଦେମା ଟିକେ ମନ୍ଦିରରେ ଏକା। ଆଉ ସମସ୍ତେ ପୁରା ଖାନା ପିନା କରୁଛନ୍, ମୁଇଁ ବି ଟିକେ ଖାଉଛେ ହୋ, ଦେଖିଦିଅନ୍, ମୁଇଁ ବି ଟିକେ ଖାଉଛେ, କାଏଁ ଯେ କି ଟିକେ ଥଣ୍ଡା ହେଇଯାଇଛେ, ଜର୍ ଜର୍ ହଉଥିଲା, ଫିର୍ ବି ମୁଇଁ ପଳେଇ ଆଇଛେ ଭୁବନେଶ୍ୱରକେ ଏଇଟା। ତ ଖାନା ପିନା କରିଦେଲୁ ନେସିକି, ଖାନା ପିନା କରି ସାରଲା ପରେ ସବୁ ଯାକ ରେଡ଼ି ହେଇକରି ଅଛୁ ଯେ ଭୋଟ୍ ଦେମୁ ବୋଲିକରି। ଇଆଡ଼େ ଚିଣ୍ଟୁ, ଆଲୋକ ବି ପୁରା ରେଡ଼ି ହେଇକରି ଅଛନ୍, ଜ୍ଞାନ ବି ଅଛେ ପୁରା। ଆର୍ ଯେନ୍ଟା କୋରାପୁଟ ସର୍କଲ୍ ଯେନ୍ଟାକେ ପସନ୍ଦ କରବେ, ଆମେ ତାକେ ହିଁ ଭୋଟ୍ ଦେମୁ, କାଏଁ ଯେ କି ଆମର୍ ସର୍କଲ୍ ହିସାବରେ। ଆର୍ ସବୁ ଯାକ ପୁରା ଭୋଟିଂ ଲାଇନ୍ ଆରମ୍ଭ ହେଇଗଲା, ତ ସବୁ ଯାକ ଲାଇନ୍ ଲାଗିଛନ୍ ଭୋଟ୍ ଦେବାର୍ ଲାଗି। ଆମେ ବି ଲାଇନ୍ ଲାଗିଛୁ, ଆମେ ବି ସମସ୍ତେ ଲାଇନ୍ ଲାଗିଛୁ ଭୋଟ୍ ଦେବାର୍ ଲାଗି। ଆର୍ ଭିତରେ ନେସିକି ଆମେ ଯେନ୍ତି ପଳେଇ ଗଲୁ ନେସିକି ଭୋଟ୍ ଦେବାର୍ ଲାଗି, ସବୁ ଯାକ ଦେଖିଦିଅନ୍, ପୁରା ପରେଶ ଦା ପୁରା ରେଡ଼ି ହେଇକରି ଅଛନ୍, ପରେଶ ଦା ଇନେ ପୁରା ରେଡ଼ି ହେଇକରି ଅଛନ୍। ଆଉ ଭୋଟ୍ ଲାଗି ପୁରା, ଆଉ ଭୋଟ୍ ଦେବାର୍ଟା ତ ମୁଇଁ ଭିଡ଼ିଓ ନାଇଁ କରିପାରେ। ଭୋଟ୍ ଦେଇ ସାରଲା ପରେ ରେଜଲ୍ଟ ଆପଣମାନେ ଦେଖିପାରୁଥିବେ, ପ୍ରେସିଡେଣ୍ଟ ସମସ୍ତେ ପୁରା ଉଠିକରି ଅଛନ୍, ବହୁତ ବଢ଼ିଆ ଲାଗଲା।